ସମ୍ବଲପୁରୀ ବ୍ଲଗ୍ ଭିଡିଓକେ ଆପଣମାନକେ ସ୍ୱାଗତ କରୁଛେଁ। ତ ଏଇଟା ସକାଲୁ ସକାଲୁ ଆଜକା ଟିକେ ମୌସମ ଟିକେ ଠିକ୍ ଠାକ୍ ଅଛେ କହ, ଖରା ବି ହେବା ଲେଖେ ଲାଗୁଛେ, ଆଉ ବାଦଲିଆ ବାଦଲିଆ କରିଛେ, ମସ୍ତ ଲାଗୁଛେ। ଏଇଟା 7 ବଜିଗଲାନ ଫିଲହାଲ, ଫିର୍ ବି ମାନେ କାଲକା ଯେନ୍ତା କି ମାନେ ଖରା ବହୁତ ଜୋରସେ ତେଜ୍ ହଉଥିଲା, ହେନ୍ତା ଆଜକା ଜନା ନିହା ପଡ଼େ। ବାକି ହେବା ଲେଖେ ତ ଲାଗୁଛେ ଯେନ୍ତା ମୌସମଟା କହ। ଏଇଟା ମାନେ କାଦୁ କରଲେ ପୁରେ ପୁରେ ମଡ଼େଇ ଦେଇଛନ୍। ଆଉ ମୁଇଁ ସକାଲୁ ସକାଲୁ ଏଟା ଖେତ୍ ଆଡ଼େ ବୁଲବାର୍ ଲାଗି ପଲେଇ ଆସଲି କହ ତ। ମୌସମ ବହୁତ ବଢ଼ିଆ, ବାକି କାଁ କରବ, ବର୍ଷା ହେବାର ନି, 3-4 ଦିନ ଛାଡ଼ି ଦେଲା ବେଲେ ସବୁ ଶୁଖିଗଲା ଘର ଯେ ଖେତ୍ ମାନେ। ଇଟା ନି ହେଲେ ମେନ୍ ବାହାଲ ମାନେ ଯେ ନା ପାଏନ୍ ଦୌଡ଼ୁଥିସି ସମିଆ ଥିକି, ବାକି ଏଛେନ୍ କା ନି। ଇଟା କି ଗୁଟେ ଏତ୍କି ତ ସଫା ନି ଥାଇ, କେନ୍ତା ସଫା ହେଇଗଲା କି? ଉପରେ ଯାଉଥିଲୁ। ହଁ, ଉପରେ ନ ଯାଉଥିଲୁ, ଗୋଟେ ଟ୍ରାକ୍ଟର ମଡ଼େଇ ଦେଇଛନ୍, ସେଥିର୍ ଲାଗି ସଫା ସଫା ଲାଗୁଛେ ହୋ ରାସ୍ତାଟା। ଆମର୍ ଇଆଡ଼କେ ଆସବାର୍ ଲାଗି ରାସ୍ତା ବି ନାଇଁ କହ, ଏତେ ହେଇଗଲା କି ମାନେ। ଏଇଟା ଆମର୍ ଗାଁ ଖେତ୍ ମାନେ ସେ ଉପରେ ପୁରା ପଡ଼ିଆ ଅଛେ, ଏଦି ଆମର୍ ଖେତ୍ ମାନେ ବି ଉପରେ ଅଛେ, ବାକି ଆମେ ସେ ସାଇଡ୍ ଟା କରି ନି ପାରବାର୍ ଆଉ। ଆଉ ଦେଖ, ଆମର୍ ଏଇଟା ଖେତଟା ଏଇଟା। ତ ସେ ତ ଆମର୍ ବୁନଲା ଧାନ ଟିକେ ଭଲ୍ ହେଇଛେ, ବିହି ବୁହୁଡ଼ା ଲାଗ୍ବା। ଏଇଟା ଦେଖ, ଠିକ୍ ହେଇଛେ ନ କହ, ବୁନଲା ଧାନଟା ବି। କେନ୍ତା କର ଏଟା? ଦେଖ, ଆମର୍ ନନୀ ଆଙ୍ଗୁଠି ସିଧା କରୁଛନ୍। ନଖ କଟବା। ଦେଖ ସାଙ୍ଗମାନେ, ଆମର୍ ନନୀର ନଖ ବଢ଼ି ଯାଇଛେ, ତ ତାକର୍ ବାପା କାଟି ଦଉଛନ୍। ନନୀ କେଡ଼େ ମଜାର ବସି ଦେଇଛନ୍। ନା ବନୁ? ଆମର୍ ନନୀକେ ଜିଭ ଦେଖାଅ ବୋଇଲେ ଜିଭ ଦେଖାସନ୍। ଦେଖେଇ ଦିଅ ତ ମା। ଏଖେନ୍ ଟିକେ କଲେ କଲେ ବସିଛନ୍। ଏଟା ଦେଖ। ଜିଭ ଦେଖିଦିଅ ବେଟା, ଏ ମା। ଏ ବେଟା, ଦେଖାଅ ତ ନଖ ଟିକେ। ନଖ ଦେଖାଅ। ନଖ ଦେଖିଦିଅ, ଏନ୍ତା କରିଦିଅ ବେଟା। ନଖ ଦେଖିଦିଅ। କେନ୍ତା କରୁଥିଲ କି ବେଟା, ଏନ୍ତା କରିଦିଅ। ନାଇଁ ମା, ଏନ୍ତା କରୁଥିଲ ନା, ଏନ୍ତା। ଏନ୍ତା କରସନ୍। Very good. ଆମର୍ ନନୀର ଏଖେନ୍ ଦାନ୍ତ ହଉଛେ ତ ସେଟାକେ ରୋଗ ଅଛେ ଲେଖେ ଲାଗୁଛେ ବେଲେ ତ ଏଟା କେନ୍ତା ଚାବୁଛନ୍ ଦେଖ ପୁରା। ଚାବଲେ ତାହାକୁ ଭଲ୍ ଲାଗୁଥିବା ନା। କାଟି ସାରଲ ନା? ଦୁଇଥିଟା। ଗୁଡ଼ଟା, ଗୁଡ଼ଟା, ଗୁଡ଼ଟା ତ ଦିଶବାର ନି ନଖ। ଥାଉ। ଆମର୍ ନନୀକେ ଦେଖ, ଏଟା ନ ପାଲିସ୍ ଲଗେଇ ଦେଇଛନ୍। ଏଟା। ଆରେ ଭେ, ମୁଇଁ ଏଟା ଆମର୍ ବାର୍ ଆଡ଼େ ବାହାରଲି କହ ତ। ମା ସିଆଡ଼େ ଲଟା ମାନେ ଘିଚୁଛେ, ଖୁବ୍ ଖୁବ୍ ଲଟା ହେଇଯାଇଛେ ପୁରା ଯେ ପୁରା କହନି ପୁରା କେତେ ଲଟା ହେଇଯାଇଛେ ବୋଲେ ସେଟା ଘିଚୁଛେ ବୋଲେ ଦି ମାମା ବି ତୁନ୍ ରାନ୍ଧମା କହିକିରି ନା ଆଜି ଝୁନଗା ତୁଲିକେ ଆଇଛନ୍ କହ ତ ବାହାରକେ। ବେଲେ ବେଶୀ ନି ଯେ, ଖାଇବାର୍ ଲାଗି ଖାଲି ଦେଇଛୁଁ। ବେଲେ ସେଥି ତୁଲିକେ ଆଇଛନ୍, ଦେଖମା ପରେ। ମଶା ତ ଏତେ ଜୋରସେ ଇଆଡ଼େ ଅଛେ ଯେ ପୁରା କହନି, ବହୁତ ମଶା। ବହୁତ ମଶା ହେଇଛେ ଆମର୍ ବାରିଆଡ଼େ। ଦେଖ, ମୁଇଁ ଏଟା ବହୁତ ଘାସ ହେଇଯାଇଥିଲା ନା ଆମର୍ ବାରିକା ଏଟା ଦେଖ, ବେଲେ ମୁଇଁ ଏଟା ଲଟା ମରା ମାରି ଦେଇଛେଁ। ଦେଖ, ହଲଦିଆ ହଲଦିଆ ଦିଶୁଛେ ଆର୍ ଇଦି ହାରା ହାରା ଲାଗୁଛେ ବାରି ଭିତରଟା, ଯେନ୍ଠାନେ ଲୋହ ପିରୁଆ ଜଗା ହେଇଛେ ଏଟା। ଆର୍ ଏଟା ହଲଦିଆ ହଲଦିଆ ଦିଶୁଛେ, ଏଟା ମାନେ ମରି ବସଲାନ। ଆର୍ ଇଟା ଦେଖ, ଆମର୍ ଏଟା ବାରିଟା ଝୁନଗା ବାର୍। ଜହ୍ନି ମୁନୁ ମୁନୁଟା ହେଲାନ କାଏଁ। ଆଉ ମଶା ଚାବୁଛେ ନନୀକେ। ହେ ମଝି ମଝିରେ ନି ବାଜଲା କେଁ ଉଷୋଟା ନା? ଏମୁଡ୍ ସେମୁଡ୍ ମାରଲି ଯାହାତି ଦର ଦର ଅଛେ ଯେ। ହେଲୋ, ନନୀ, ତୁମ୍ ଟୁଲୁଛ କାଁ ବେଟା? ହେଁ? ନନୀ? ବାହାରିଥିତା କାଁ ଝୁନୁଗା ଅଧା କେଜି କେଜି? କେଜି କେତେ ବାହାରି? 80 ଟଙ୍କା କେଜି। କରବ। ଏଦି ଦେଖ, ଏଟା ଲଟା ମରା ମାରିଛେଁ, ବାକି ମରୁଛେ ଯେ କାଁ କରବ? ଏଟା ଗୁଟେ ଗୁଟେ ହେଟା ହେଗରା ସେ ଜାଗାକେ ଜାଗା ନି ବାଜଲା ଲେଖେ ଲାଗୁଛେ ଟିକେ। ତଲେ କାଣା ଥିବା? ଚାଟି ଚିଟା ହେଲେ ଚଟ୍ କରି ଚାବି ଦେଲେ ଦେଖନ୍, ମଟ୍ କିରି ଦେଖି ପକାବେ ବେଟା। ଆସ, ଆସ ମା, ଆସ। ଆସ ବେଟା, ଆସ, ଆସ, ଆସ। ଆସ, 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 ଆସ। ଆଏସା, ଆଏସା। ଆଏସା ନା ମା। ଆଏସା, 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 ଆଏସା। ଦୁଇଥର ଘିଚିଲୁନ କି ତିନିଥର ଘିଚିଲୁନ ଏଟା? ଦୁଇଥର। ହଁ। ଟିକେ ଟିକେ ବୁଢ଼ାଟେ ବି ଚଲବା ମିଶେଇ ଦେଲେ। ବିହନଟା ତ। ଚିରମିଟିକାଲ ଉଷୋ ଦେଲା କେଁ? ଚିରମିଟିକାଲ, ନାଇଁ, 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 କଅଁଲି ଅଛେ ଏଟା। ବାଦଲ ଲାଗି। ବେମାର ହେଇଗଲା। ଚିରମିଟି ଯାଉଛେ ସବୁ। କଅଁଲି କଅଁଲିଟା ନି ତୁଲ। ହେତି କାଁ କରି ଯିବି ତୁଲ? ତୁମ ତୁଲି ଦିଅ, ଆମ ନନୀକେ ବି ମାମ୍ କରବେ। କାଲି ଉଷୋ ଦିଆ ହେଇଥିଲେ, ଚଲବା ତ ଆଜକା। ଆର୍ 2 କେଜି କେତେ ବାହାରି ଯେତା କହ ତ। ଡବା ବାହାରଲା ନ ହେତେ ବେଲେ। ଘସିଆ ନେବା ହାତ କେତେ ଦେଇଦେମା ବୋଲଛେ। ଟିମାକେ ନା ମା। ଆମର ନନୀ ତୁଲବାର ନି। ଆମର ନନୀ ତୁଲବାର ନି। ନା ଏଟା। ଚୁଟି ବଢ଼ିଗଲାନ ପୁରା, 7 ମାସ ହେଇଗଲାନ ଏଖେନ୍ ନନୀକେ, କେତେ ବଢ଼ିଗଲାନ ଚୁଟି। ଆଉ କାଟି ଦେମା ବୋଲସୁନ୍, ଲାଜ ମାରଲା ଲାଗୁଛି। କାଏଁ ନି କାଟମା? ନା ବେଟା। କାଟବା କାଏଁ? ବଡ଼ ହେଇଗଲାନ ନା ବେଟା, ବଡ଼ ବଡ଼, କେତେ ବଡ଼ ବଡ଼। ଆଁଟ ନିଆ ହୁଏ, ମୁଡ୍ ଆଁଟ। ମୁଡ୍ ପୁରା ମୋର୍ ଧନର ପୁରା ଆଁଟ ହେଇଗଲାନ ନା ମା। କେତେ ଆଁଟ ହେଲାନ ବେଟା, କହିଦିଅ ତ। ପଥର ବଗେରା ଆଁଟ ହେଇଗଲାନ। ପଥର ବଗେରା ଆଁଟ ହେଇଗଲାନ। ମା ରାଗି ଯାଉଛନ୍। ରୋକିଦେମା ବୋଲସନ୍, କେନ୍ତା ରାଗ ଲାଗ୍ସି। କହିଦେଲି ଯେ ସତେ ରୋକିଦେଲି ପରେ, ଦେଖ ତ। ଦେଖ, ଆଉ ଝୁନଗା ବାହାରବା, ଇତାନୁ। ହେତ୍କି ତୁଲ, ହେତ୍କି ତୁଲ, ହେତ୍କି ତୁଲ। ଇଟା ଆମର ଦୁଇ ବେଲ୍ ହେବା। ସକାଲେ ଥରେ, ରାତି ଥରେ। ରାତି ଥରେ, ଦୁଇ ଥର କାମ, ଖାଲି ଝୁନଗା ଖାଉଥ ଏଥର। ସେ ମତେ ଏକଲା କେ ଉଠୁ ଉଠୁ। ତୁଲି ପକଲେ ମା, ମୋର୍ ଧନକେ ଝୁମା ଲାଗଲାନ। କେତେ ଜୋର ସେ ହାଇ ପାରୁଛନ୍। ମୟା ଗଛକେ କାଏଁ କାଟିଦେଲେ? ଇ ମଝିରେ ନେଲେ ମୟା ଗଛଟା ଥିବା କାଏଁ? ଜଗେଇ ଦେଇଥ ତ ହେଲେ। ହଇ ତ, ଜଗେଇ ଦେଇଥ ତ। ଆମକେ ନ ଖାଲି ବାଟ ଦେଖୁଛନ୍, କେନ୍ କାମଟା ଗୁଟେ କରସି ବୋଲି, ଯେନ୍ଟା ମାନେ ପାରବି ହେତ୍କି ବେଲେ ହେଲେ କରବାର୍ କଥା। ଆସଲ ବେଲେ ଦୁଇ ମୋର୍ ରାଜ ଦେଖି ଆସ ସପରି ଗଛ କେନ୍ତା ସୁନ୍ଦର। 2 ବରଷ ହେଲାନ ତୁମର ବିହାଟା। 2 ବରଷ ଭିତରେ ଏଥର ବଡ଼ ହେଇଛେ। ହଁ, ହେଟା ଉପଡ଼େଇକିରି ଜଗେଇ ଦେବାର କଥା। ଆଉ ଦେଖ ଆମର ଏଇଟା ହଉଛେ କୁସେର ଗଛ, ଏଇଟା ପଛାଡ଼ଟା ଏଇଟା। କୁସେର କେତେ ବଡ଼ ବଡ଼ ହେଇଗଲାନ। ଦଦା ନେଇଯା ତ ଦେଇଦେଇଥିବୁ ବୋଲେ ସତେ କେତେ ବଡ଼ ହେଇଗଲା ପୁରା। ତୋର କୋଟେ ଥିଲା ଏତେ ବଡ଼, ତୋର କୋଟେ? ଦିଅ ତ ମତେ ସାର୍ଟିଫିକେଟ ମାର। କେତେ ବଡ଼ ହେଇଗଲା ପୁରା। ଇଆର ଲଟାଟା ମରଲା ଗା, ସେଦିଟା ମରବାର ନି, କେନ୍ତା ହଲଦିଆ ହଉଛେ ଯେ। ଇଏ ଦେଖ ମିର୍ଚା, ହରା ମର୍ଚି, ଯେନ୍ଟା କହେସନ୍ ହିନ୍ଦୀ ଥି ହରା ମର୍ଚି। ଆମେ କଞ୍ଚା ମିର୍ଚା ସମ୍ବଲପୁରୀ ଥି ଗଲା। ମର୍ଚି। ଥରେ ଥି। ମର୍ଚି। କେନ୍ଟା ମା, କେନ୍ଟା ତୁଲମା ବେଟା? ହଁ, ଦେ ମା ମାନେ ଧରିଛନ୍ କେଞ୍ଜି। କେନ୍ଟା ତୁଲି ତ? ଓ, ମଟର ଅନ୍ କର୍ମା ବୋଲଛେ ନନୀ। ଦେଖୁ, ମଟର ଅନ୍ କରସୁଁ ନନୀ ଦେଖିଛନ୍ ବୋଲେ। ସେଟା କୋ ବୋଲଛେ, କାଣା କହୁଛନ୍ କା କହୁଛେ। କେନ୍ ମଟର ଅନ୍ କରବ ବେଟା ଇନେ? ଇ ବୁଆ ଦେଖ, ହାତ ନ ପାଲେ ନ ଏଟା। ଓହୋ, ଇଟା କହୁଥିଲ ବେଟା। ହଇ ଗୋ, ହେନେ ହେନେ ଅନ୍ କରସନ୍, ପାଏନ୍ ଯିସି ନା ମା। ଆରେ ମୋର୍ ଧନ ଜାନିଛ ତ ରେ, ଏଇନେ ମଟର ପାଏନ୍ ବାହାରସି ଇଟା। ଇ ବାବୁ, ଜାନିଛନ୍, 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 ଦେଖ ନ। କାଣା କହୁଛନ୍ କା କହୁଛେ ମୁଇଁ ଯେ। ହେଁ? ମଟର ଲାଗି ଦିଏ ଷ୍ଟାଟସ୍ ଦେଖିକିରି। ଯେଉଁ ପାଏନ୍ ପଡୁଛେ ବେଟା, ଚଲ ଯେଉଁ। ହେଁ? ନା ମା। ପାରବ ଆଜକାଲିର ଛୁଆ ମନକେ। ନା ବେଟା। କେତେ କଡ଼ା ଯେ ଆମେ ଜାନୁଛୁଁ, ଫିର୍ ଭି ଆନିକେ ଦେଖ, ଏଇଟା ପକେଇଦେଲେ ମାମା ବୋଲି ଏଇଟା। ଏଇଟା। ହେଇଛେ, ତୁନ୍ ରାନ୍ଧବାର୍ ଲାଗି ଜଣକ ନେ ତୁନ୍ ଶାଗ୍ ନି ମିଲବାର୍, କିନ୍ତୁ ମାମା ଦେଖ ଏଟା ପକେଇ ଦଉଛନ୍ ବେଲେ। ଆଉ?